ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆଜିର୍ ଭିଡିଓରେ ଆମେ କପଡ଼ା ସୁଖାବାର୍ ଷ୍ଟାଣ୍ଡ ବନାମା, ଯେନ୍ଟା କି ବିନା ଖର୍ଚ୍ଚାରେ ଆମେ ଚୁଡ଼ିରେ ତିଆରି କର୍ମା। ତ ଫ୍ରେଣ୍ଡ ମାନେ, ବର୍ଷା ବେଲେ ତ ଆପଣମାନେ ଜାଣିଥିବେ, ପାଣି ବର୍ଷା ହେଲେ ଆମେ ବାହାରେ ଏକା କପଡ଼ା ସୁଖେଇ ନି ପାରୁ। ତ ଆମେ ଘରେ କେନ୍ତା କପଡ଼ା ସୁଖାମା ଓ ଆମକୁ ବାହାରେ ସୁଖାବାର୍ ଲାଗିର୍ ଭି ବହୁତ ଅସୁବିଧା ହେସି। ତ ଆମେ କେନ୍ତା ସୁବିଧା କର୍ମା ଘରେ? ଦେଖୁନ୍, ଏନ୍ତା ଦୁଇଟା ବାଡ଼ି ନେଇଯିବେ। ଆଉ ଦେଖୁନ୍, ଆପଣମାନଙ୍କର୍ ପାଖେ ପାଇପ୍ ଥିଲେ ବି ପାଇପ୍ ନେବେ, ଆଉ ପାଇପ୍‌ରେ ବି ଏନ୍ତା ବନାବେ, ଆଉ ଏନ୍ତା ରସି ନେଇଯିବେ। ଦେଖୁନ୍, ମୁଇଁ ପ୍ଲାଷ୍ଟିକ୍‌ର ରସି ନେଇଯାଇଛେଁ, ଆଉ ଗୁଟେ ବାଡ଼ିରେ ଦେଖୁନ୍, ସାଇଡ୍ ଆଡ଼େ ମୁଇଁ ଏନ୍ତା କସି କରି ତାହାକେ ଟାଇଟ୍ କରି ବାନ୍ଧି ଦଉଛେଁ। ତାର୍ ପରେ ଆଉ ଗୁଟେ ସେହି ସାଇଜ୍‌ର ରସିଟେ ନେଇଯିବେ, ଆଉ ଦେଖୁନ୍, ଏଟାକେ ବି ସାଇଡ୍ ଆଡ଼େ ଏନ୍ତା ବାନ୍ଧି ଦେମା। ଏଟାକେ ବି ଏନ୍ତା ଭଲସେ ବାନ୍ଧି ଦେମା। ତାର୍ ପରେ ଆମେ ଦେଖୁନ୍, ଯେନ୍ଟା ମଝି ଅଛେ, ସେ ମଝିରେ ବି ଆମେ ଏନ୍ତା ବାନ୍ଧି ଦେମା ରସିକେ। ଆଉ ଏନ୍ତା ସେମ୍ ତିନିଟା ସାଇଜ୍‌ର ରସି ନେଇଯିମା। ଆପଣଙ୍କର୍ ପାଖେ ଏନ୍ତା ରସି ଥିଲେ ରସିରେ ବାନ୍ଧବେ, ଆଉ ରସି ନି ଥିଲେ ଆପଣମାନେ କପଡ଼ାରେ ବି ଏନ୍ତା ବନେଇ ପାରବେ। ଦେଖୁନ୍, ଗୁଟେ ସାଇଡ୍‌ରେ ବାନ୍ଧି ସାରଲା ପରେ ଆମେ ଆଉ ଗୁଟେ ସାଇଡ୍‌ରେ ବି ସେ ପହେଲା ଯେନ୍ତା ବାନ୍ଧଲା, ଏଟାକେ ବି ଏନ୍ତା ହିସାବେ ବାନ୍ଧି ନେମା। ଦେଖୁନ୍, ଏଟା ଗୁଟେ ସାଇଡ୍‌ରେ ବାନ୍ଧିଦେଲି, ତାର୍ ପରେ ଏଟା ବି ଆଉ ଗୁଟେ ସାଇଡ୍‌ରେ ବାନ୍ଧିଦେବି। ଫ୍ରେଣ୍ଡ ମାନେ, ମୋର୍ ଭିଡିଓଟା ଭଲ୍ ଲାଗଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରିଦେବେ। ଆଉ ଇ କପଡ଼ା ଷ୍ଟାଣ୍ଡଟା ଆପଣମାନଙ୍କୁ କେନ୍ତା ଲାଗଲା ଯେ ମତେ କମେଣ୍ଟ ସେକ୍ସନରେ ବତାବେ। ଦେଖୁନ୍, ଇଟା ଭିଡିଓଟା ଲାଷ୍ଟ ତକ୍ କେନ୍ତା ହିସାବେ ମୁଇଁ ଇଟାକେ ବନଉଛେଁ। ଇଟା ବାନ୍ଧି ସରିଗଲା। ତାର୍ ପରେ ଆମେ କାଣା କର୍ମା, ଚୁଡ଼ି ନେଇଯିମା, ଏନ୍ତା ମେଟାଲ୍ ଚୁଡ଼ି ନେଇଯିବେ, କାଁଚର ଚୁଡ଼ି ନି ନେବେ। ଦେଖୁନ୍, ଏନ୍ତା ଚୁଡ଼ି ବି ନେଇ ପାରବେ, ଯେନ୍ଟା କି ଷ୍ଟ୍ରଙ୍ଗ ରହେସି। ଏନ୍ତା ଚୁଡ଼ି ମାନେ ଷ୍ଟ୍ରଙ୍ଗ ରହେସି, ତ ମୁଇଁ ଇ ଚୁଡ଼ି ନି ନେଇକରି ମେଟାଲ୍ ଚୁଡ଼ି ନେଇଯାଉଛେଁ। ତାର୍ ପରେ ଆମେ ଦେଖୁନ୍, ଏନ୍ତା ରସିକେ ଆମେ ନେଇଯିମା ଆଉ ସାଇଡ୍‌ରେ ବାନ୍ଧିଦେମା। ଆଉ ତାର୍ ପରେ ଆମେ ଚୁଡ଼ିକେ ନେଇଯିମା। ଚୁଡ଼ିକେ ଦେଖୁନ୍, ଏନ୍ତା ମଝାମଝିରେ ଏନ୍ତା ନାପି ଦେଖମା, କେନ୍ଟା ମଝାମଝି କେନ୍ ଜାଗାରେ ହଉଛେ, ସେ ଜାଗାରେ ଆମେ ଚୁଡ଼ିକେ ବାନ୍ଧି ନେମା। ଦେଖୁନ୍, ଏନ୍ତା ବାନ୍ଧି ନେବେ। ତାର୍ ପରେ ଫେର୍ ରସିକେ ଆମେ ସାଇଡ୍ ଆଡ଼େ ବାନ୍ଧି ନେମା। ଆଉ ଦୁହି ସାଇଡ୍‌ରେ ଆମେ ସେମ୍ ପ୍ରୋସେସ୍ ବାନ୍ଧମା। ଦେଖୁନ୍, ଇଟା ଗୁଟେ ସାଇଡ୍‌ରେ ଏନ୍ତା ଭଲସେ ବାନ୍ଧିଦେଲି। ତାର୍ ପରେ ଆଉ ଗୁଟେ ସାଇଡ୍‌ରେ ବି ଏନ୍ତା ରସି ସାଙ୍ଗେ ଚୁଡ଼ିକେ ଆମେ ବାନ୍ଧିଦେମା। ଦେଖୁନ୍, ଏନ୍ତା ଦୁହି ସାଇଡ୍‌ରେ ବାନ୍ଧିଦେମା। ଆଉ ଇଟା ବାନ୍ଧବାରଟା ସରିଗଲା ଇଟା ଆମର୍। ତାର୍ ପରେ ଆମେ ଆଉ ଗୁଟେ ଭି ଚୁଡ଼ି ନେଇଯିମା, ଏନ୍ତା ମେଟାଲର, ଇଟାକେ ଆମେ ଦୁଇ ଭାଗ କରି କଟ୍ କରିଦେମା। ଆଉ ଇଟାକେ ଭି ଆମେ ଏସ୍ ଭଲିଆ ବନେଇଦେମା। ତ ଇଟା ଭି ଆମେ କେନ୍ତା ହିସାବେ ୟୁଜ୍ କର୍ମା, ଆପଣମାନଙ୍କୁ ବତାବି, ଯେତେବେଲେ ବନେଇ ସାରବି। ଦେଖୁନ୍, ଏନ୍ତା ଏସ୍ ଭଲିଆ ଦୁଇଟାକେ ବନେଇଦେମା। ଆଉ ଯେନ୍ଟା ଆମେ ଗୁଟେ ଚୁଡ଼ି ଦେଇଛୁଁ, ସେଇଥିରେ ଆମେ ଏସ୍ ଭଲିଆ ବନେଇଛୁଁ, ଟାକେ ଲଗେଇଦେମା। ଏନ୍ତା ହିସାବେ ଦୁହି ଆଡ଼େ ଲଗେଇଦେମା। ଆଉ ତାର୍ ପରେ ମୁଇଁ ଆପଣମାନଙ୍କୁ ଦେଖଉଛେଁ, କେନ୍ତା ୟୁଜ୍ କର୍ମା ଆମେ। ଦେଖୁନ୍ ଫ୍ରେଣ୍ଡ ମାନେ, ଏନ୍ତା ହିସାବେ ଆପଣମାନେ ଭି ଲଗାବେ। ଦେଖୁନ୍, ଯେନ୍ଟା କି ପର୍ଦା ଅଛେ, ସେହିଥିରେ ମୁଇଁ ଦେଖୁନ୍ ଏନ୍ତା ଚୁଡ଼ି ମାନକେ ଲଗେଇ ଦେଇଛେଁ, ଆଉ ଯେନ୍ଟା ଏସ୍ ଭଲିଆ ବନେଇଛେଁ ସେଟାକେ ଦେଖୁନ୍ ଏନ୍ତା ଲଗେଇ ଦେଇଛେଁ। ତ ଏଥି କପଡ଼ା ଭି ଶୁଖେଇ କରି ଆପଣମାନଙ୍କୁ ଦେଖାବି। ଦେଖୁନ୍ ଫ୍ରେଣ୍ଡ ମାନେ, ଏନ୍ତା ହିସାବେ ଚୁଡ଼ିକେ ଲଗା ଯାଏସି। ଯେନ୍ ଜାଗାରେ ଯେନ୍ତା ସିଷ୍ଟମ୍ ଥିବା ହେନ୍ତା ହିସାବେ ଲଗାମା। ଯେନ୍ଟା ଗୋଲ୍ ଚୁଡ଼ି ଅଛେ ସେଟାକେ ଭି ଆମେ ଜାଗା ଜାନି ଲଗେଇ ପାରମା। ତ ଦେଖୁନ୍ ଫ୍ରେଣ୍ଡ ମାନେ, ଇଟା ମୁଇଁ ଘରେ ଏକା କପଡ଼ା ଶୁଖେଇଛେଁ। ଆପଣମାନେ ଦେଖି ପାରୁଥିବେ ଫ୍ରେଣ୍ଡ ମାନେ, ଦେଖୁନ୍ କେତେ ସାରା କପଡ଼ା ଶୁଖେଇ ହେଇଯାଇଛେ। ଆମେ ବାହାରେ ଶୁଖାଲେ ଏତ୍କି ସାରା କପଡ଼ା ଶୁଖେଇ ନି ପାରୁଁ। ତ ଆମେ ଏନ୍ତା ନିଜେ ଯଦି ଆମେ ଘରେ ବନେଇ ପାରମା, ଘରର୍ ଯୁଗାଡ଼ ହିସାବେ, ତ ଆମେ କାଁ କରି ଷ୍ଟାଣ୍ଡ କିଣି ଆନମା, ପଏସା ଖର୍ଚ୍ଚା କର୍ମା? ତ ଏନ୍ତା ଆମେ ନିଜେ ବନେଇ କରି ୟୁଜ୍ କର୍ମା ହେଲେ ଆମର୍ ପଏସା ଭି ବଚତ୍ ହେଇଯିବା। ଦେଖୁନ୍ ଫ୍ରେଣ୍ଡ ମାନେ, ଇ ସାଇଡ୍‌ରେ ଭି ଦେଖେଇ ଦଉଛେଁ, କେତେ ବଢ଼ିଆ ହିସାବେ ଆମର୍ ପ୍ୟାଣ୍ଟ ସାର୍ଟ ଯେତ୍କି ଭି ଆମେ ଶୁଖାମା, ବହୁତ ବଢ଼ିଆ ହିସାବେ ଶୁଖେଇ ପାରମା। ତ ଆମକୁ ବର୍ଷା ବେଲେ ବହୁତ ଅସୁବିଧା ହେସି କପଡ଼ା ଶୁଖାବାର୍ ଲାଗି। ଆଉ ବର୍ଷା ହେଲା ବେଲେ ତ ଆମେ ବାହାରେ ଏକା ଶୁଖେଇ ନି ପାରୁଁ, ତ ଘରେ ଏକା ଯଦି ଜାଗା ନି ଥିବା ବେଲେ ଆମେ କପଡ଼ା ଶୁଖାବାର୍ ଲାଗି ବହୁତ ଅସୁବିଧାରେ ରହେସୁଁ। ତ ଏନ୍ତା ହିସାବେ ଆପଣମାନେ ନିଜେ ଘରର୍ ଯୁଗାଡ଼ କରି କରି ବନାବେ ହେଲେ କେତେ ବଢ଼ିଆ କପଡ଼ା ଶୁଖେଇ ପାରବେ ଆଉ ବହୁତ ସାରା କପଡ଼ା ଶୁଖେଇ ପାରବେ। ଆଉ ଇଟା ଆମର୍ ବେଡରୁମରେ ଭି ଆମେ ଏନ୍ତା ଲଗେଇ କରି ଆମେ ଶୁଖେଇ ପାରମା। ଆମେ ଯେନ୍ ଜାଗାରେ ଭି ନେଇକରି ଆମେ ଶୁଖାମା କହେଲେ ଆମର୍ ଇ ଯୁଗାଡ଼ର ଯେନ୍ କପଡ଼ା ଶୁଖା ବନେଇଛୁଁ, ସେଟାକେ ଆମେ ନେଇ ପାରମା ଆଉ କପଡ଼ାକେ ଶୁଖେଇ ପାରମା। ଆଉ କପଡ଼ା ଶୁଖେଇ ସାରଲା ପରେ ଆମେ ଇଟାକେ ଯେନେ ଭି ଆମେ ସାଇତି କରି ରଖି ପାରମା। ଦେଖୁନ୍, ଏନ୍ତା ହିସାବେ ଆମେ ଇଟାକେ ରଖିଦେମା। ଆଉ କେତେ ବଢ଼ିଆ ଏ ଫ୍ରେଣ୍ଡ ମାନେ। ଦେଖୁନ୍, ଆମେ ଇଟା ଯେତେବେଲେ ଦରକାର୍ ପଡ଼ବା ସେତେବେଲେ ଆମେ ବାହାର୍ କରି ୟୁଜ୍ କରି ପାରମା, ଆଉ ଯେତେବେଲେ ଦରକାର୍ ନି ଲାଗେ ଆମେ ଆରାମସେ ଇଟାକେ ଅର୍ଗାନାଇଜ୍ କରି ରଖି ପାରମା। ଆଉ ଇ ଜିନିଷଟା ଭି ଦେଖୁନ୍ ଫ୍ରେଣ୍ଡ ମାନେ, କେତେ ଇଜି ଏ ବନାବାରଟା ଆଉ ଜଲଦି ଭି ବନି ଯାଏସି, ବେଶୀ ଟାଇମ୍ ନି ଲାଗେ, ମାତ୍ର 10-15 ମିନିଟ୍ ଟାଇମ୍ ଲାଗ୍ସି, ଯଦି ଆମର୍ ପାଖେ ସବୁ ଯୁଗାଡ଼ ଅଛେ ହେଲେ। ଆମର୍ ଘର୍ ମାନକେ ତ ହେନ୍ତେ ପୁର୍ନା ଚୁଡ଼ି ରସି ମାନ ଥିସି, ତ ଦେଖୁନ୍, ଏନ୍ତା ହିସାବେ ବନାବେ। I Hope ଇ ଆଇଡିଆଟା ଆପଣମାନକୁ ପସନ୍ଦ ଲାଗିଥିବା।